ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେଁ ଆପଣମାନକୁ ଆମର ଚ୍ୟାନେଲ୍ ଦିଶା ସମ୍ବଲପୁରୀ ବ୍ଲଗ୍କେ। ତ ଇଟା ସକାଲୁ ସକାଲୁ ମୁଇଁ ରେଡ଼ି ହେଇଗଲିନ, 10, 10:30 ହେଲାନ। ଆଉ ଇଟା ଯାଉଛୁ ଆମେ ପଞ୍ଚାୟତକେ। ଆମର ଫାଇନାଲି ଆଜି ମୁଇଁ ଯାଉଛେଁ ଜଏନିଂ ଲେଟର୍ ଆନି। ଆଉ ବହୁତ ଖୁସ୍ ଲାଗୁଛେ, ଯେନ୍ତା ବି ଚାକିରି ହଉ ଆଜ୍ଞା କର ତ ମନ୍ ନେନ, ବାକି ମୋର୍ ମନ୍ ତ ଖୁସ୍ ଅଛେ, ଗଭର୍ନମେଣ୍ଟ ଚାକିରିଟେ ଯେହେତେ ବି ହଉ ପାଇଲି ବୋଲିକରି। ତ ଚାଲୁନ୍ ଫେର୍ ଯିମା, ସେନୁ ମୁଇଁ ଦେଖାମି, ହେବା ବେଲେ ଦେଖାମି, ବାକି ନାଇଁ ତ ନାଇଁ ବି ଦେଖେ। ତ ମୁଇଁ ଏଟା କହୁଥିଲି କାଁ କାଣା, ବାକି ଆଜ୍ଞା ଖେଚଡ଼୍ କରୁଥିଲେ ବେଲେ ମୁଇଁ ଆଉ ଭାବଲି ସେ କଥା ମାନେ ଆଉ ନାଇଁ ଦିଏନ ଇନୁ ବୋଲିକରି। ତ ମୋର୍ ପଛଆଡ଼େ ଠିଆ ହେଇଛନ୍, ଏଟା ପ୍ରେସିଡେଣ୍ଟ, ସେ ପଞ୍ଚାୟତର ପ୍ରେସିଡେଣ୍ଟ ଅନ୍, ଆଉ ସମସ୍ତେ ଚିହ୍ନିଛନ୍, ମୋର୍ ସାଙ୍ଗ ଅନ୍, ମୁଇଁ ସାଙ୍ଗ ହେସି। ଆଉ ଇମାନଙ୍କୁ ମୁଇଁ ହିଁ ପ୍ରେସିଡେଣ୍ଟ କରିଦେଇଥିଲି, ଆଉ ସେ ତ ନାଇଁ ହୁଏ ବୋଲୁଥିଲେ। ଆଉ ପଞ୍ଚାୟତରେ ଯେତେବେଲେ ବିଲ କିନି ଦେଖିବେ, ଇ କାଣା ପ୍ରେସିଡେଣ୍ଟ ସେକ୍ରେଟାରୀ ବଛା ହେଇଥିଲା କିନି, ବହୁଟେ ପଞ୍ଚାୟତରେ କେହି ବି ରାଜି ନାଇଁ ଥାଇ। ବୋଇଲେ ଆମେ ମାନେ ଜାନିଛୁଁ ଯେ କିନି ପଞ୍ଚାୟତରେ ପ୍ରେସିଡେଣ୍ଟ ସେକ୍ରେଟାରୀ ଥିଲେ କାଣା ହେସି କାଣା ନାଇଁ। ତ ମୁଇଁ କହେଲି କି ତମେ ରହିଯ, ଆଉ ଖାଲି ତ ସିଗ୍ନେଚର୍ ଦେବାର୍ କାମ୍, ଏନ୍ତା ସେନ୍ତା ବୋଲିକରି କହେଲି ବେଲେ ସେ ହଁ ମୁଇଁ ରହିଯିମି ବୋଇଲେ। ଆଉ ଯେନ୍ ମାନେ ହେଇଛନ୍ ସେମାନେ ଜାନିଛନ୍, ବହୁତ ବଢ଼ିଆ ଲାଭ ଦଉଛେ ତାହାକୁ ମକୁ ଇହାଦେ। ତ ହେନ୍ତା ତ ସେ ଆସିଥିଲେ ଆମର୍ ଘରକେ ଆଉ କହେଲେ କି ମତେ ଟିକେ ବସେଇକି ନେବ ବୋଲିକରି କହେଲେ। ବୋଇଲେ ଏଇଟା ଫେର୍ ଚାଲ ହେଲେ ଆମର୍ ସାଙ୍ଗେ ଚାଲ ବୋଇଲୁ। ଆଜ୍ଞା ଏଇଟା ତାପରେ ନାକ୍ ଛାପକି କରି ଯାଉଛନ୍। ଆଉ ଏଇଟା ଆମର୍ ଗଠିଆପାଲି ପଞ୍ଚାୟତକେ ଯାଉଛୁଁ। ଆମର୍ ପଞ୍ଚାୟତ ଗଠିଆପାଲି ଏ। ତ 3 କିଲୋମିଟର ହେଇଯିବା ଆମର୍ ଘରନୁ। ପହଞ୍ଚି ଗଲୁ ଆମର୍ ପଞ୍ଚାୟତକେ। ଆଉ ମୁଇଁ ବେଶୀ କିଛି ସେନୁ ହେନ୍ତା ସୁଟ୍ ନାଇଁ କରିନ, ଯେତେ ବି ଜାଣା ବି କରିଛେଁ ଟିକେ ଟିକେ କରିଛେଁ। ତ ଇଟା ହଉଛେ ଆଜ୍ଞାକର୍ ଅଫିସ୍। ଆଉ ଆଜ୍ଞା ଇନୁ ଫାଷ୍ଟରୁ ଥିଲେ, ଯେତେବେଲେ ଗଠିଆପାଲି ପଞ୍ଚାୟତରେ ଥିଲେ କିନି, ଇନୁ ସେ କାମ୍ କରୁଥିଲେ, ତାକର୍ ଅଫିସ୍ ଇଟା ଥିଲା। ବାକି କିନି କେନ୍ତା ହେଇଛେ କି ଗଠିଆପାଲି ବାଲା ବାମ୍ନୀକେ ଆର୍ ବାମ୍ନୀ ବାଲା ଗଠିଆପାଲିକେ, ହେନ୍ତା ଇଟା ଦୁଇ ଜଣ ଦେଖୁନ୍, ଦୁଇ GRS ଅନ୍। ତ ଦୁଇଟା ଏକ୍ସଚେଞ୍ଜ ହେଇଯାଇଛନ୍ କିନି, ବେଲେ ଏଟା ପାଖେ ପାଖେ ବସିଥିଲେ ଆଜ୍ଞା, ତ ଗଲି ତାକର୍ ଅଫିସ୍କେ। ତାପରେ ଏଟା ମୁଇଁ ବାହାରକେ ଟିକେ ଆସଲି ବେଲେ ମଇଲା ହେଇଥିଲା, ତ ମୁଇଁ ଭାବଲି ଯେ କିଏ କିଏ କେନ୍ କେନ୍ନୁ ବସବେ ହେଲେ ବୋଲିକି। ସମସ୍ତେ ଠିଆ ଠିଆ ହେଇଥିଲେ ବେଲେ ମୁଇଁ ବୋଇଲି ଆନ ମୁଇଁ ବନ୍ଧେଇ ଦଉଛେଁ, ଆଉ ତାପରେ ସମସ୍ତେ ଇନୁ ବସ୍ମା ବୋଇଲି। ଆଉ ପଞ୍ଚାୟତ ନୁ ଆଜ୍ଞା କାମ୍ କରସନ୍ ବେଲେ କିନି ମତେ ହେନ୍ତା କିଛି ବି କିନି ନୂଆ ନାଇଁ ଲାଗେ, କିଛି ନାଇଁ ଲାଗେ। ହେନ୍ତା ଆଜ୍ଞାକୁ ଯେନ୍ତା ଜୁନା ପୁରୁଣା ଲାଗ୍ସି କିନି, ମତେ ବି ହେନ୍ତା ଜୁନା ପୁରୁଣା ଲାଗ୍ସି। ତ ହେଥିଲାଗି ବନ୍ଧେଇ ବୁନ୍ଧା ଦେଲି। ହାଇ ଫ୍ରେଣ୍ଡସ୍, ତ ଏଇଟା ଆମେ ଘରକେ ପଲେଇ ଆସିଲୁ। ଆଉ ଏଇଟା ଦେଖୁନ୍, ଦେଇଛନ୍ ଅଫର୍ ଲେଟର୍। ମୁଇଁ ଭାବୁଥିଲି କି ଜଏନିଂ ଲେଟର୍ ଦେବେ ଆଜିକା ବୋଲିକରି, ବାକି ଏଟା ଜଏନ୍ କଲା ବାକି ଏଟା ସମାନଟା ନାଇଁ, ଜଏନ୍ କଲା ଏଟା ସମାନଟା। ଆଉ ଇଟା ଲେଟର୍ ଇଥିର୍ ଲାଗି ହେଇଛେ ଯେ କିନି ତମେ କରବ କି ନାଇଁ କର ବୋଲିକରି ଇଟା ଗୁଟେ ଅଫର୍ ଲେଟର୍ଟେ ଆସିଛେ। ତ ଏଟା ଗୁଟେ ଆମେ ଜେରକ୍ସ ଧରିକରି ଆସିଲୁ, ତାକୁ ଅରିଜିନାଲଟା ବୋଇଲେ ଆମେ କରମୁ ବୋଲିକରି ତାକୁ ସାଇନ୍ କରିକରି ଦେଲୁ। ତାପରେ ଇନୁ ଆଡ଼କେ ଜଏନିଂ ଲେଟର୍ ଫେର୍ ଦେବେ କି କାମ୍ ମାନେ କରେ ବୋଲବେ କି କାଣା କରବେ ଯେ କିଏ ଜାନେ। ଦେଖମା କାଣା ହେବା ଯେ, ବାକି ତ ଇଟା ଫାଇନାଲ୍ ହେଇଗଲା ଯେ ଆମେ ପାଇଲୁ ବୋଲିକରି। GPLF Gathiapali ସୁବର୍ଣ୍ଣ ସାହୁ। ତ ଭଲ୍ ଲାଗୁଛେ, ଯାହା ବି ହଉ, ଯେନ୍ ବି ହଉ, କାମଟେ ପାଇଲି ବୋଲିକରି। ତ ଚାଲୁନ୍ ଫେର୍ ଆଜିର ବ୍ଲଗ୍କେ ଫେର୍ ଷ୍ଟାର୍ଟ କର୍ମା। ଆଉ ସେନୁ ମୁଇଁ କିଛି ବି ଭିଡ଼ିଓ ସୁଟ୍ ନାଇଁ କରିନ, ଆଉ ମୁଇଁ ନାଇଁ କରେଁ ବି କେବେ ବି। କେଁ ହେଲେ କହେମି କେଁ, ବହୁତ୍ ଏନ୍ତା ଲୋକ୍ ଥିସନ୍ ଯେନ୍ ମାନେ କି ନାଇଁ, ନାଇଁ, ନାଇଁ ବସନ୍। ମୁଇଁ ହେନୁ ଆଜ୍ ଭିଡ଼ିଓ ବିଲକୁଲ ବି ନାଇଁ କରି କି ନାଇଁ କରେଁ ବିଲ। ଆଉ କେଁ ହେଲା ଯେ କରିଯିବ, ଫେର୍ କିଏ ନାଇଁ ବୋଲୁଥିବା, ଫେର୍ ପଛେ ଫେର୍ କହେସନ୍ ଯେ ନାଇଁ, ଆମରଟା ଭିଡ଼ିଓ କରିଦେଲା ବୋଲିକରି। ବୋଇଲେ ଯେନ୍ ମାନେ ବୁଝିବେ, ମୁଇଁ ପଛେ ଭବିଷ୍ୟତରେ କର୍ମି ବୋଇଲେ କର୍ମି, ନାଇଁ ତ ନାଇଁ ବି କରେ। ହେନୁ ମିଟିଂ ପାତି ଏନ୍ତାଟା ମାନେ ଗଲେ ମୋର୍ ନିଜର୍ ପର୍ସନାଲ୍ କାମରେ ମୁଇଁ ଭିଡ଼ିଓ କର୍ମି। ତ ହେଥିଲାଗି ବିଲକୁଲ ମୁଇଁ ସେନୁ କିଛି ବି ସେୟାର ନାଇଁ କଲି, ଖାଲି ଆମର ପଞ୍ଚାୟତକେ ଟିକେ ଦେଖେଇଦେଲି। ତ ଚାଲୁନ୍ ଫେର୍ ଆଜିର ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, କମେଣ୍ଟ କରି କରି ସିଓର ବତାବେ। ଆମର୍ ଗ୍ୟାସ୍ଟା ଖତମ୍ ହେଇଯାଇଥିଲା, ତ ଏଇଟା ଆଜ୍ଞା ଆନି ଯାଉଥିଲେ ଗ୍ୟାସ୍, ତାହାକୁ ମୁଇଁ ରେଡ଼ି କରୁଥିଲି ବେଲେ ପେନ୍ ବୋତଲ୍ ଇ ସବୁ ଜିନିଷ୍ ମାନେ ଦଉଥିଲି। ଫେର୍ ଏନ୍ତା ଦୁଇ ଜଣଙ୍କର ଭିତରେ କଥା ପଡ଼ଲା ଯେ ମୁଇଁ ବୋଇଲି ଯିମି କେଁ ହେଲେ ଟିକେ ଶାଢ଼ୀ ସୁଢ଼ା ଟିକେ ଦେଖିକରି ଆସ୍ମି କି ନାଇଁ ଘିଲେ ନାଇଁ ଘିନ୍ମି ପଚକର୍ ବୋଇଲି ବେଲେ ସେ ଚାଲ୍ ଯାଇପାରବୁ ବୋଇଲେ ବୋଇଲେ। ଆଉ ହେଟା ମତେ ମଝିରେ ଜାଗା ଦେଇଥିଲେ, ବାକି ମଝିରେ ମୁଇଁ ବସି ନାଇଁ ପାରଲି। ତ ଏଇଟା ସାଇଡ଼୍ରେ ଫେର୍ ବସଲି ଆଉ ସେ କାଣା କି ଟାଙ୍କିକେ ଏଇଟା ମଝିରେ ରଖଲି। ଆଉ ବହୁତ ବଢ଼ିଆ ସେ ପୁରା ରାନୀ ବାଗିର୍ ଗଲି ବଲୁନ୍ ତ। ଆଉ ମଝିରେ ବସିଥିଲେ କିନି ଜାଗା ନାଇଁ ହେଇଥିତା, ବାକି ସାଇଡ଼୍କେ ହେନ୍ତା ବସଲି ବେଲେ କିନି ବହୁତ ବଢ଼ିଆ ଲାଗୁଥିଲା ଆଉ ହସା ବି ଲାଗୁଥିଲା ଯେ ଟାଙ୍କିକେ ମୁଇଁ ଧରିକରି ଯାଉଛେ, ଫାର୍ଷ୍ଟ ଟାଇମ୍ ଏନ୍ତା ଯାଉଛେ, ନା ତ ବି କେଭେ ନାଇଁ ଯାଇଥିଲି ବୁଆ। ଆଉ ମତେ ଏତେ ଏତେ ହସି ହସି ଯାଉଥିଲୁ ଆଜ୍ଞା ମୁଇଁ ଯେ ଆଜ୍ଞା କହୁଥିଲେ କି ତୋର୍ ଶାଢ଼ୀ ଘିନବାର୍ କେତେ ମନ୍ ଅଛେ ଯେ ପୁରା ତୁଇ ଦେଖ୍ କେନ୍ତା ଏଇଟା କାଣା କି, ଗ୍ୟାସ୍ ଟାଙ୍କିକେ ବି ଧରିକରି ପଲେଇ ଆଉଛୁ ତୁଇ ବୋଲିକରି କହୁଥିଲେ। ଅଲଗା ଦିନ ହେଲେ ତୁଇ ଆସ୍ବୁ କେଁ ବୋଇଲେ ବେଲେ ମୁଇଁ କହିଲି କି ନାଇଁ ଘିନେ ଗୋ, ଦେଖ୍ମି ହେଲେ ବୋଇଲି। ଆଉ ଏଇଟା ପଲେଇ ଆସିଥିଲି। ତାପରେ ଏଇଟା ପେଟ୍ରୋଲ୍, ଇ ପେଟ୍ରୋଲ୍ ବୋଲଛେଁ, ଦେଖୁଛନ୍, ଗ୍ୟାସ୍ ଟାଙ୍କି ଯେନ୍ଟା ସେନୁ ଆନ୍ଲୁ। ଆଉ ଇଟା ଫେର୍ ଗୁଟେ ଜାଗାକେ ଫେର୍ ନେଇ ଆସ୍ବାର୍କେ ପଡ଼୍ସି। ତ ଆଜ୍ଞା ଏଇଟା ଆନ୍ଲେ, ଆଉ ଏଇଟା ଜୁନ୍ହାଟା ଗୁଟେ ବେଶୀ ଧରିକରି ଆସ୍ଲେ, ନୂଆଟା ଗୁଟେ ଦେଲି। ଆଉ ଥରେ ଥରେ ଏନ୍ତା ଭଲ୍ଟା ନାଇଁ ଥାଏ ନା, ଥରେ ଇଟା ବାହାରିସି, ମଇଲାଟା ଥରେ ଥରେ ଆଏସି। ତ ସେନୁ ହେଟା ଆନ୍ଲୁ, ଆଉ ତାପରେ ଏଇଟା ମୁଇଁ ପଲେଇ ଆସ୍ଲି ଶାଢ଼ୀ ଦୁକାନ୍କେ। ଆଉ ଇନୁ ମୁଇଁ ଦେଖବାର୍ ଥିଲା ଆକ୍ଚୁଆଲିରେ ଶାଢ଼ୀ ଯେ କିନି କେନ୍ତା ବୋଲେ କେତେ ରେଟ୍ରେ କେନ୍ତା ଶାଢ଼ୀ କାଣା ମିଲୁଛେ ବୋଲିକରି। ତ ଭଲ୍ ଲାଗୁଥିଲା, ସବୁ ଶାଢ଼ୀ ମାନେ ବଢ଼ିଆ ଲାଗୁଥିଲା ମତେ, ଭଲ୍ ଭଲ୍ ଡିଜାଇନ୍ ମାନେ ଲାଗଲା। ତ ଇଟା ବି ଦେଖୁନ୍, ହେନ୍ତା ଗ୍ରୀନ୍ କଲର୍ର ଅଛେ, ବାକି ଇଥରର୍ କପଡ଼ାଟା କିନି ହେତେ ଭଲ୍ଟା ନାଇନ। ଇଥରର୍ କଲର୍ ଟିକେ ଏନ୍ତା ଫେଡ୍ ହେସି ବୋଲିକରି ସେମାନେ ନିଜେ କହୁଥିଲେ ଯେ ନାଇଁ, ତମେ ଯେନ୍ ଶାଢ଼ୀ ମାନେ ବାଛୁଛ ଠିକ୍ ବାଛିଛ, ବାକି ଯେନ୍ଟା ଗୁଟେ ଗୁଟେ କଲର୍ ମାନେ ଫେଡ୍ ହେଇଯାସି ଏନ୍ତା ସେନ୍ତା ବୋଲିକରି କହୁଥିଲେ। ଆଉ ସବୁ କପଡ଼ାର କ୍ୱାଲିଟି ବି ହେନ୍ତା କହୁଥିଲେ, ଇ କପଡ଼ା ଏନ୍ତା ଛାଡ଼ି ଯିବା, ଏଥର ଗ୍ୟାରେଣ୍ଟି ଦେଇ ନାଇଁ ପାରୁ, ଏନ୍ତା ସେନ୍ତା ବୋଲିକରି କହୁଥିଲେ। ତ ଦେଖୁନ୍, ବଢ଼ିଆ ବଢ଼ିଆ ଶାଢ଼ୀ ଥିଲା, ମତେ ତ ବହୁତ ବଢ଼ିଆ ବଢ଼ିଆ ଲାଗୁଥିଲା। ବାକି 4000ରୁ କିନି ସବୁ ଉପରେ ଥିଲା ବୋଲୁନ୍ ତ। ବାକି ଅନଲାଇନ୍ରେ କିନି 3800, 3900 ମିଲି ଯାଉଛେ। ତ ମୁଇଁ ସେନୁ ଦେଖାଲି, ଦେଖ ଇଟା 3900, 3800 ବୋଲି ଯେ ସବୁ କପଡ଼ାର ଅଲଗା ଅଲଗା ରେଟ୍ ଥିସି। ଆମେ ତମକୁ ଗ୍ୟାରେଣ୍ଟି ଦେଇକରି କହୁଛୁଁ, ଇଥର କପଡ଼ାଟା କଲର୍ ଫେଡ୍ ନାଇଁ ହୁଏ। ତ ହେଥିର୍ ଲାଗି ବୋଲିକରି ରେଟ୍ ଏ ଆମରଟା, ଆଉ ତମେ ସେଥିରୁ ଗ୍ୟାରେଣ୍ଟି ନେଇ ପାରବ କି କଲର୍ ଫେଡ୍ ନାଇଁ ହୁଏ ବୋଲିକରି କହିଲେ ବେଲେ ମୁଇଁ ବି ହଁ, ହେଟା ଠିକ୍ କଥା କହୁଛ ଯେ। ଆଉ ସେ କିନି ନିଜେ ଦେଖାଲେ ଯେ କିନି ଦେଖ, ଆମେ ଯେନ୍ଟା ରିଟର୍ନ ହେଇଯାଏସି ସେଟା ଆମେ ରଖ୍ସୁଁ, ଯେନ୍ଟା କଲର୍ ଫେଡ୍ ହେଇଯାଏସି ବୋଇଲେ। ବେଲେ ବହୁତ ବଢ଼ିଆ କଥା, ଯଦି କଲର୍ ଫେଡ୍ ହେଇଗଲା ଯଦି ତମେ ରଖୁଛ ବେଲେ ମୁଇଁ ବୋଇଲି। ତ ହେଟା ସବୁ ଦେଖଲୁ କପଡ଼ା ଲତା ଟିକେ। ଆଉ ଏଟା ଦେଖୁନ୍, ବହୁତ ବଢ଼ିଆ କପଡ଼ାଟେ ଦେଖଉଥିଲେ ଯେ ଇ କପଡ଼ାଟା ଦେଖ, ଏନ୍ତା କପଡ଼ା ଏ, ସେନ୍ତା କପଡ଼ା ଏ, ବୋଇଲେ ସବୁ ଡିଟେଲ୍ସରେ ବତଉଥିଲେ। ତ ମୁଇଁ ଖାଲି ଶାଢ଼ୀ ଦେଖବାର୍ ଥି ଲାଗିଥିଲି ନ, କେନ୍ ଶାଢ଼ୀ ନେମି ବୋଲିକରି। ଆଉ ରେଡ୍ କଲର୍ର ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଦିଶୁଥିଲା। ବାକି ଆପଣମାନଙ୍କର୍ ଲାଗି ମୁଇଁ ନାଇଁ ଆନଲି, କେନ୍ ଲାଗି ଆପଣମାନେ କହେସନ୍ ଯେ ରେଡ୍ କଲର୍ର ନାଇଁ ଆନବ ଦିଦି ବୋଲିକରି। ତ ମୁଇଁ ହେଥିର୍ ଲାଗି ବୋଲିକି ନାଇଁ ଆନଲି। ଆଉ ରେଡ୍ କଲର୍ର ମୋର୍ ବହୁତଟେ ଶାଢ଼ୀ ଅଛେ। ତ ଇଟା ଫେର୍ ମୁଇଁ ପଲେଇ ଆଇଲି, ହେ ପାଖେ ହିଁ ଫେନ୍ସି ଦୁକାନ ଅଛେ, ତ ହେ ଫେନ୍ସି ଦୁକାନକେ ଇଟା ଆମେ ପଲେଇ ଆସ୍ଲୁ। ଆଉ ଇଟା ମୁଇଁ ଆଗଲପୁରକେ ଯାଇଥିଲୁ, ଆଗଲପୁରକେ। ଫେର୍ ପଚରାବେ ବେଲେ ଆଗରୁ କହିଦଉଛେଁ, ମୁଇଁ ଆଗଲପୁରରେ ହିଁ ଆନିଛେଁ ଶାଢ଼ୀଟା। ଆଉ ଯେତେ ଫେନ୍ସି ସାମାନ, ଏଟା ଚୁଡ଼ି ବି ଟିକେ ଦେଖବାର୍ ଲାଗି ଯାଇଛେଁ। ଆଉ ଏଇ ଦୁକାନଟା କିନି ବହୁତ ବଢ଼ିଆ ରେଟ୍ରେ ଦେସନ୍ ଚୁଡ଼ି ସବୁ ଜିନିଷ୍। ତ ଫ୍ରେଣ୍ଡସ୍, ଇଟା ଘରକେ ଆମେ ପହଞ୍ଚି ଆସିଲୁନ, ଆଉ ଟାଇମ୍ ହେଇଛେ 2, ଆଉ ଇହାଦେ ପହଞ୍ଚିଲି କି ସାଙ୍ଗେ ସାଙ୍ଗେ ଆଜ୍ଞା ଭାତ ଖାଇଲେ ଆଉ ସେ ଗଲେ। ଆଉ ଯେନ୍‌କେ ଯିବ ବି ହେନ୍ତା କରସନ୍, ହରବରେ ତରବରେ। ଠିକ୍ ସେନ୍‌କେ ପହଞ୍ଚିଥିବ କାଣା ଗୋଟେ ଘିନ୍‌ମି ବୋଲିକରି, ଠିକ୍ ତାକର୍ ଫୋନ୍ ଫୋନ୍ ଆସ୍ବା ଯେ ଚାଲ୍ ନ, ଚାଲ୍ ନ, ଚାଲ୍ ନ ବୋଲବେ, ହେନ୍ତା କରସନ୍। ତ ମୁଇଁ ଶାଢ଼ୀଟା ଆନିଛେଁ, କେନ୍ ଶାଢ଼ୀ ଆନଲି ଯେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ନୂଆଖାଇର ସପିଂ ବୋଲେ ଯେତେ ମୋର୍ ଦରକାର ହେତ୍କି କରିଛେଁ, ବେଶୀ ମୁଇଁ କିଛି ନାଇଁ କରି। ଶାଢ଼ୀ ଟିକେ ଘିନିଛେଁ ଆଉ କାଣା ଘିନିଛେଁ ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ। ତ ଦେଖୁନ୍, ଏଟା ଶାଢ଼ୀ ଏ, ଗ୍ରୀନ୍ କଲର୍ର, ଆଉ ଏଇଟା ଡବଲ୍ କଲର୍ ଅଛେ। ଏଟା ଗୋଟେ ସିମେଣ୍ଟ କଲର୍ର ଗୋଟେ ଅଛେ, ଆଉ ଗୋଟେ ଏଟା ଗ୍ରୀନ୍ କଲର୍ର ଅଛେ। ଆଉ ଏଟା ଶାଢ଼ୀର ମୁହଁ ଏ, ମୁହଁରେ ଟିକେ ଖାଲି ଏଟା ଗ୍ରୀନ୍ ଅଛେ ବୋଲୁନ୍ ତ, ସିମେଣ୍ଟର ସାଙ୍ଗେ। ତ ସମସ୍ତେ କହେସନ୍ ଲାଲ୍ କଲର୍, କଲା କଲର୍ ନାଇଁ ଘିନବ ଦିଦି ବୋଲସନ୍, ଆଉ ସିମେଣ୍ଟ କଲର୍ ବି ନାଇଁ ଘିନବ, ତମର୍ ଏନ୍ତାଟା ଅଛେ ବୋଲୁଥିଲେ। ତଥାପି ବି କିଛି ଅପସନ୍ ବି ନାଇଁ ଥାଇ ସେନ। ଆଉ ମତେ ଏଇଟା ହିଁ ଭଲ୍ ଲାଗଲା। ଆଉ ଦେଖୁନ୍ କେନ୍ତା ଅଛେ ଯେ, ଏଇଟା ଏନ୍ତା ରହେବା ଇନୁ, ଆଉ ଏଇଟା ପଛଆଡ଼େ ରହେବା, ତାର୍ ସାଙ୍ଗେ ଏଇଟା ଅଛେ। ଆଉ ମୁଇଁ ପୁରା ଖୁଲିକରି ଆପଣମାନଙ୍କୁ ଦେଖଉଛେଁ। ତ ଦେଖୁନ୍, ଇଟା ଏନ୍ତା ଅଛେ। ତ ଦେଖୁନ୍, ଇଟା ଏନ୍ତା ଅଛେ, ଆଉ ଇଟା ସବୁ କୁଞ୍ଚରେ ରହେବା, ଆଉ ଇଟା ଆଗଡ଼େ ରହେବା। ତ ଇଟା ଦୁଇଟା କଲର୍ ଅଛେ, ଇଟା ଏନ୍ତା ରହେବା। ଆଉ ସ୍ପେସିଆଲି କହେମି କି ଇଥର ଧଡ଼ିଟା ମତେ ପୁରା ବହୁତ ବଢ଼ିଆ ଲାଗଲା। ଇଟା ଦେଖୁନ୍, ଏନ୍ତା ପୁରା ସେ ମାଛ ବର୍ଡରର ଧଡ଼ିଟା ପଡ଼ିଛେ, ଭଲ୍ ଲାଗୁଛେ ପୁରା। ଆଉ ଭଲ୍ ଅଛେ କି ନାଇଁ ଅଛେ ଯେ ଆପଣମାନଙ୍କୁ ବତାବେ। ତାର୍ ରେଟ୍ ବି ମୁଇଁ କହିଦଉଛେ ଆପଣମାନଙ୍କୁ। ଇଟା ପଡ଼ିଛେ ମତେ 3800 ଟଙ୍କା। ଆଉ ସେମାନେ ନିଜେ 4000 କହୁଥିଲେ, ଆଉ ଫେର୍ କହିଲେ ଆମେ, ମୁଇଁ କହିଲି ଯେତେବେଲେ କାଟ କିଛି କିଛି ବୋଇଲେ, ମାନେ ସେମାନେ 200 ଟଙ୍କା କମ୍ କଲେ, ବୋଇଲେ ମତେ ତ ଭଲ୍ ଲାଗଲା, 3800ରେ ଭଲ୍ ଅଛେ। ଆଉ ଦେଖିପାରୁଥିବେ, ଦେଖୁନ୍। ଆଉ ଇ ତାର୍ ଉପରେ କିନି ନାଇନ, କାଏଁ କି ଇଟା ଇ ଅଣ୍ଟାରେ ରହେବା କିନି ବୋଇଲେ ହେଥିର୍ ଲାଗି ବୋଲିକରି ଇତାର୍ ଉପରେ ନାଇଁ ଦେଇ। ଆଉ ସମସ୍ତେ ଫେର୍ କହେସନ୍ ଯେ କିନି ମୁଟା ହେଇଯାଏସି, ଅଣ୍ଟା ନକି ନାଇଁ ଦେବ ବୋଲିକରି କହେସନ୍, ବୋଇଲେ ସେମାନେ ହେନ୍ତା ହିଁ ସିଲଉଛନ୍। ଆଉ ତଲ୍ ସାଇଡ୍‌ରେ ଅଛେ, ଦେଖୁନ୍, ଦି ଆଡ଼େ ଅଛେ, ବୋଇଲେ ଯେନ୍ ଆଡ଼େ ଦିଶବା ସେ ଆଡ଼େ ଅଛେ, ଇ ସାଇଡ୍‌ରେ ଅଛେ ଆଉ ଇ ସାଇଡ୍‌ରେ ହେନ୍ତା ଅଛେ। ତ କେନ୍ତା ଲାଗୁଛେ ଯେ ଆପଣମାନେ କମେଣ୍ଟ କରି କରି ବତାବେ। ଦୁଇଟା କଲର୍ ବାଲା ସମ୍ବଲପୁରୀ ଶାଢ଼ୀ ମୋର୍। ଆଉ ନାଇଁ ଘିନେ, ନାଇଁ ଘିନେ ବୋଲୁଥିଲି, ବାକି କିନି ଫେର୍ ଗା ନୂଆଖାଇକେ ଟିକେ ନାଇଁ ଘିନଲେ ମତେ ଭଲ୍ ନାଇଁ ଲାଗେ, ସ୍ପେଶାଲି ମୁଇଁ କହେମି ବୋଇଲେ, ମୁଇଁ ନାଇଁ ଘିନଲେ ନାଇଁ ଚଲେ ନୂଆଖାଇକେ। ତ ଏଟା ଘିନି ପକାଲି। ଆଉ ଦିଶାର୍ ଲାଗି କେନ୍ ଡ୍ରେସ୍‌ଟା ଅର୍ଡ଼ର କରିଛେଁ, ସେଟା ତ ଆପଣମାନେ ଟିକେ ଅଧେ ଦେଖିଛନ୍, ତ ମୁଇଁ ଦେଖେଇ ଦେଉଛେ ଆପଣମାନଙ୍କୁ। ଏଟା ଦେଖୁନ୍। ଆଉ ଇହାଦେ ଇଟା ସମସ୍ତେ ପିନ୍ଧୁଛନ୍ କି ନି ବୋଇଲେ ମୁଇଁ ମଗେଇ ଦେଇଛେଁ। ଦେଖୁନ୍, ଏହା ଦିଶୁଛେ ଯେ। ଆଉ ଏଇଟା ଏନ୍ତା କଲେ ସବୁ ଝୁଲବା, ସବୁ ଝୁଲବା। ତ ଦେଖିପାରୁଥିବେ ଆପଣମାନେ, ତ ପଛଆଡ଼େ ଏନ୍ତା ଅଛେ। ଆଉ ଅନଲାଇନରେ କିନି ଡ୍ରେସ୍ ମାନେ ବହୁତ ବହୁତ ବଢ଼ିଆ ମିଲସି। ମୁଇଁ ଦେଖସି ଯେ ମୁଇଁ ଦିଶାର ଲାଗି କିନି ପ୍ରାୟ ଅନଲାଇନ୍ ହିଁ ଏଭେ ମଗଉଛେଁ। ଅନଲାଇନରେ ବହୁତ ବଢ଼ିଆ ମିଲସି, ରେଟ୍ ବଢ଼ିଆ ଥିସି, ଆଉ ତାର ଡ୍ରେସ୍ର କପଡ଼ା କ୍ୱାଲିଟି ବି ବଢ଼ିଆ ଥିସି। ତ ଇତାର କପଡ଼ା କ୍ୱାଲିଟି ବି କିନି ବହୁତ ବଢ଼ିଆ ଅଛେ, ପୁରା ସଫ୍ଟ ଅଛେ। ତାର ପ୍ୟାଣ୍ଟର କ୍ୱାଲିଟି ବି କିନି ବହୁତ ବହୁତ ବଢ଼ିଆ ଅଛେ, ପୁରା ବହୁତ ବଢ଼ିଆ ଅଛେ। ଆଜ୍ଞା ଯେ ଦେଖିଦେଲେ କି ଇଟା ବହୁତ ବଢ଼ିଆ ଅଛେ ବୋଲିକରି କିନି ପୁରା ଖୁସ୍ ହେଇଗଲେ। ଆଉ ଇଟା କେତେ ଟଙ୍କା ପଡ଼ଲା? 340 ଟଙ୍କା ପଡ଼ଲା ଇଟା। ତ ଇଟା ତଲେ ଏନ୍ତା ଡିଜାଇନ୍ ଅଛେ, ଦେଖୁନ୍, ତଲେ ବି ଅଛେ ଇଟା, ଆଉ ପ୍ୟାଣ୍ଟଟା, ଆଉ ଇଟା ଏନ୍ତା ସାର୍ଟଟା। ତ ଆଉ ଗୁଟେ ବି ମଗେଇ ଦେଇଛେଁ, ତାକେ ଦୁଇ ସାର୍ଟ ମଗେଇ ଦେଇଛେଁ, ନୂଆଖାଇ ଦିନ ଗୁଟେ ପିନ୍ଧବା, ନୂଆଖାଇ ବାସି ଦିନ ଗୁଟେ ପିନ୍ଧବା, ଗୁଟେ ଡବଲ୍ କରିଦେଇଛେଁ। ଆଉ ତାର୍ ଲାଗି ସମ୍ବଲପୁରୀ ସାର୍ଟ ଏଥର ବନାମି ବୋଲିକରି ଭାବୁଥିଲି, ବାକି କିନି ସିଲେଇ ଦେବାର୍ କେ କିନି କେହି ବି ନାଇଁ ମିଲବାର୍। ଆଉ ଜାନିଛନ୍ ମୋର୍ ଦେହ ତ ହେତ୍କି ଭଲ୍ ନାଇନ ଯେ ମୁଇଁ ସିଲେଇ ଦେଇ ପାରବି। ତ ସିଲେଇ ଦେବାର୍ କେ ଇହାଦେ କେହି ନାଇଁ ମିଲବାର୍, ତ ହେଥିର୍ଲାଗି ଏଥର କ୍ୟାନସେଲ୍ କରିଛୁଁ। ଆଉ ମୋର୍ ଲାଗି ବି ଚୁଡ଼ି ଫେର୍ ଆନଲି, ଦେଖୁନ୍, ଇଟା ଚାର୍ ପଟ୍ ବାଲା ଗ୍ରୀନ୍ କଲର୍ର, ଆପଣମାନଙ୍କୁ ଗୋଲ୍ଡେନ୍ ଦିଶୁଥିବା, ବାକି ଇଟା ଗ୍ରୀନ୍ କଲର୍ରେ ମୋର୍ ଶାଢ଼ୀର ସାଙ୍ଗେ ପୁରା ମ୍ୟାଚିଂ କରି କରି କିନି ଶାଢ଼ୀ ସେନ ଦେଖାଲି, ଆଉ ହେନ୍ତା ମ୍ୟାଚିଂ କରି କରି ମୁଇଁ ଇଟା ଆନିଛେଁ। ଆଉ ଇଟା ବି ହେନ୍ତା, ଇଟା ଚାର୍ ପଟିଆ ଚୁଡ଼ି, ଆଉ ତାର୍ ସାଙ୍ଗେ ଗ୍ରୀନ୍ କଲର୍ର ଇଟା ଏତ୍କି ଆନିଛେଁ, ଆଉ କଲର୍ର, ଏ ସବୁ ସିମେଣ୍ଟ କଲର୍ର, ବୋଇଲେ ଏଥିନ୍ ହେନ୍ତା ମ୍ୟାଚିଂ ହେବା ଯେନ୍ତା ହେନ୍ତା ମୁଇଁ ସବୁ ଆନିଛେଁ, ଦେଖିପାରୁଥିବେ। ଏଟା ସିମେଣ୍ଟ କଲର୍ର ଆନିଛେଁ। ତ ଏତ୍କିଟା ଆନିଛେଁ। ଆଉ କାଣା ଆନିଛେଁ ଏଟା ବେଗ୍ରେ ଥିବା। ବ୍ଲିଚ୍ଟେ ଆନିଛେଁ, ଗୋଲ୍ଡ ଫେମ୍ ବ୍ଲିଚ୍, ଆଉ ଏଟା ଦିଶାର ଲାଗି ରବର ଦେଇ ଦେଇଛେଁ। ତ ଏତ୍କି ହିଁ ହେ, ଆଉ ପିତାମ୍ବରୀଟେ ଆନିଛେଁ, ବାସନ ପତର ମାଜମି ପିତା। ତ ଏତ୍କି ହିଁ ଥିଲା ଆଜି ନୂଆଖାଇର ସପିଂ, ଏତ୍କି ହିଁ କରିଛୁ। ଆଉ କାଣା କାଣା କର୍ମୁ ବୋଲେ କର୍ମୁ, ଆଉ ଦିନେ ଆଜ୍ଞା କହୁଛନ୍ ଯେ କି ବରଗଡ଼ ଯିମା, ମୋର୍ ଲାଗି ସାର୍ଟ ପ୍ୟାଣ୍ଟ ଘିନବାର୍ ଅଛେ ବୋଲିକରି କହୁଛନ୍। ତ ତାକର୍ ସେ କହୁଛନ୍ ତୋତେ ଆଉ ମୁଇଁ ନାଇଁ କହୁଛେଁ, ତୋର୍ ଶାଢ଼ୀ ଘିନବାର୍ ଥିଲା ବେଲେ ତୋତେ ନେଇକରି ଯିମି ବୋଲୁଥିଲେ, ବାକି ଇହାଦେ ବାଟେ ଆସ୍ଲା ବେଲେ ଯାହା କହୁଥିଲେ ବୋଲୁନ୍ ତ ଯେ ତୋତେ ଆଉ ନାଇଁ ନିଏନ, ତୋର୍ କାଁ କାମ୍ ଅଛି ଯେ ତୁଇ ନେଇକରି ଯିବୁ, ତୋତେ ନେଇକରି ଯିମି ବୋଲୁଥିଲେ। ବୋଲେ ମୁଇଁ କହେଲି କି ଗାଡ଼ି କେଁ ଖାଲି ଯିବା, ମୁଇଁ ବି ପଲାମି ଦିନେ ବୋଲିକରି କହେଲି। ବୋଲେ ସେ ହଁ ହଁ, ଗାଡ଼ି ତ ଖର୍ଚ୍ଚା ଲାଗୁଛେ, କାଣା କାଣା ବୋଲିକରି କହୁଥିଲେ। ତ ଚାଲୁନ୍ ଫେର୍ ଏଇଟା ମୁଇଁ ସବୁ ଥୁଇସି। ଆଉ ମୋର୍ ଶାଢ଼ୀଟା କେନ୍ତା ଲାଗଲା ଯେ ବତାବେ, ଦିଶାର ଡ୍ରେସ୍ କେନ୍ତା ଲାଗଲା ଯେ ବତାବେ, ଆଉ ମୋର୍ ସବୁ ଜିନିଷ୍ କେନ୍ତା ଦିଶୁଛେ ବତାବେ କମେଣ୍ଟ କରି କରି। ତ ସ୍କୁଲନୁ ଦିଶା ପଲେଇ ଆସ୍ଲା ବେଲେ କିନି ଇଟା ମୁଇଁ ତାହାକେ କହେଲି କି ଟିକେ ଚେଞ୍ଜ କରି କରି ଦେଖିଦେ, ପିନ୍ଧିଦେ କେନ୍ତା ଦିଶୁଛେ ଯେ, ନାଇଁ ତ ରିଟର୍ନ କର୍ମା ବୋଲି। ତ ବହୁତ ବଢ଼ିଆ ଦିଶୁଥିଲା, ଭଲ୍ ତ ଲାଗୁଛେ। ବାକି କିନି କହେମି କେ ଦିଶାର କଥା ଏନ୍ତା ଯେ କିନି ସେ କ୍ୟାମେରାରେ କିନି ଭଲ୍ ନାଇଁ ଦିଶେ, ରିଅଲରେ ଦେଖିଲେ ଯେତେ ଭଲ୍ ଦିଶସି ଯେ। ତ ମୁଇଁ ଇଟା କହେଲି କାଣା କେ ସାବଧାନ ହେଇକରି ଠିଆ ହେଇଛି, ଭଲ୍ କରି ଗୁଟେ ଷ୍ଟାଇଲ୍ କରି ଠିଆ ହୁଅ ବୋଲି ବୋଲେ ଆଉ ଟିକେ ସେଇଟା ସାବଧାନ ହେଇଯାଉଛି। ଆଉ ଏନ୍ତା କହେସି ଯେନ୍ଟା ମନା କରବ କିନି ସେ ଆଉ ଟିକେ ଟିକେ ସେଟାକେ କରୁଥିସି। ତ ଏଟା ପିନ୍ଧଲା ଆଉ ଫେର୍ କାଣା ଗୁଟେ ଖାଏବା। କେନ୍ତା ପାଇଛି ଦେଖ ଆମ ନିନି, ଆମ ନିନି କେନ୍ତା ପାଇଛି ଦେଖ, ଦେଖ, ଛୋଟ ଛୁଆ ଖାଲି ନା ଗେହ୍ଲେଇ ହେବାଟା ଯେମିତି ଦେଖ, ନା ପଡ଼େ ପରେ ଗୋ। ତ ଲାଡ଼ ଗେଲ ସର୍ଲା, ତାପରେ ସେ ସିଆଡ଼େ ପଢ଼ବାର୍ କେ ବସିଗଲାନ। ଆଜ୍ଞା ତାହାକେ ପଢ଼ଉଛନ୍ ସିଆଡ଼େ। ଆଉ ଇଟା ମୁଇଁ ଇଆଡ଼େ ମୋର୍ ବ୍ଲାଉଜ୍ ପିସ୍ ଯେନ୍ଟା କି ଆନିଛେଁ, କାଟି ଦଉଛେଁ। ଆଉ କାଟିକି ରଖିଥିମି ହେଲେ ଯେତେବେଲେ ହେଲେ ସିଲେଇ ପାରମିନ ଭାବଲି, ଆଉ ଇଟା କାଟି ଦଉଛେଁ। ଆଉ ସମସ୍ତେ ପଚରାସନ୍ ବ୍ଲାଉଜ୍ କଟିଂ ଦେଖାବ ଦିଦି ବୋଲିକରି। ତ ମୁଇଁ କହେମି କି ମୁଇଁ କେଭେ ନପା ଜୁଖା ନାଇଁ କରେଁ। ଆଉ ଇଟା ମୁଇଁ ଯେନୁ ଶିଖୁଥିଲି କିନି ସେନୁ ମୁଇଁ ଘିନିଥିଲି, ମାପ ଜୁଖରେ ମିଲସି 32 ସାଇଜ୍, 34 ସାଇଜ୍, 36 ସାଇଜ୍ରେ। ପଇସା ଦେବ ଘିନବ। ତ ହେନ୍ତା ମୁଇଁ ଘିନିଥିଲି ଇଟା 300 ଟଙ୍କାରେ ସବୁ ଘିନିଥିଲି। ତ କିନି ମୁଇଁ ଏନ୍ତା ରଖିଛେଁ ସବୁ ସାଇଜ୍ ମାନେ, ଆଉ ଯେତେବେଲେ ବି କିନି ଯାହାର ସାଇଜ୍ ଯେନ୍ଟା କିନି ସେ ସାଇଜ୍ରେ ମୁଇଁ କିନି ଇଟା ରଖିଦେସି। ଆଉ ଇଟାକେ କାଣା କହେସନ୍, ଇଟାକେ ମୁଇଁ ଭୁଲି ଯାଇଛେଁ, କାଣା ଗୁଟେ କହେସନ୍। ତ ହେନ୍ତା ଇଟା ରଖିଦେବ ଆଉ ଏନ୍ତା ଚକ୍ ଚିହ୍ନା ଦେଇଦେବ, ତାପରେ କାଟ୍ବ, ତାପରେ ବହୁତ ବଢ଼ିଆ ଫିଟିଂ ବି ହେସି, ଭଲ୍ ଲାଗ୍ସି ବୋଲୁନ୍। ତ ମୁଇଁ ତ ଏନ୍ତା କରସି। ଯଦି ମୁଇଁ ମାପ ଜୁଖରେ କରୁଥିତି ବେଲେ ମୁଇଁ ଆପଣମାନଙ୍କୁ ଦେଖାତି। ଆଉ ସେ ସାଧା ବ୍ଲାଉଜ୍ ମାନେ ମାପ ଜୁଖରେ କରସି, ଇଟା ମାନେ ଖାଲି ଯେନ୍ଟା କି କଟୋରୀ ବ୍ଲାଉଜ୍, ଡବଲ୍ କଟୋରୀ ବ୍ଲାଉଜ୍ ବୋଲୁନ୍ ତ, ସାଧା ବି ନାଇଁ ଆସେ, ଡବଲ୍ କଟୋରୀ ବ୍ଲାଉଜ୍ କାଟ୍ବେ ଭଲ୍ ହେସି, ପୁରା ଫିଟିଂ ହେସି ଡବଲ୍ କଟୋରୀଟା। ଆଉ ସିଙ୍ଗଲ୍ କଟୋରୀଟା ନାଇଁ କହୁନ୍ ନ, କାହାକେ ବି ଭଲ୍ ନାଇଁ ହୁଏ, ସବୁ ପୁରା ପଛାଡ଼ୁ ଆଗାଡ଼କେ ପଲେଇ ଆଏସି। ତ ଯେତେବେଲେ ବି ଘିନବେ କି ଜାଣା ବି କରବେ, ଡବଲ୍ କଟୋରୀର ବ୍ଲାଉଜ୍ର ସେ କାଣା କହେସନ୍ ଯେ ଏଟାକେ ମୁଇଁ ଭୁଲି ଯାଇଛେଁ। ତ ଇଟା ପେପର୍ ମାନେ ଧରି ଦଉନ୍, ଜାଣା ବି ହଉନ୍, ମୁଇଁ କେବେ ଗୁଟେ ସୁର୍ କଲେ ମୁଇଁ କହେମି। ତ ଇଟା ତ ଏଇଟା ଆପଣମାନେ ଏନ୍ତା ଘିନି ପି ପକାବେ, ମିଲସି ଏନ୍ତା। ତ କାଟିଦେଲି, ରଖିଦେଲି, ଯେବେ ଗୁଟେ ହେଲେ ମୁଇଁ ସିଲାମି ନ ଏଇଟାକେ।